ଆଜି ଆପଣମାନଙ୍କର ପାଖେ ମୁଇଁ ନେଇକରି ଆସିଛେଁ ଓଡ଼ିଆର ଫେମସ୍ ଡିଶ୍, ଦେଶୀ ଖାନା, ଯାହାକି ଆମେ କହେସୁଁ ଜହ୍ନି ରାଇ। ଗରମ ଗରମ ଭାତ ସାଙ୍ଗେ ଗରମ ଗରମ ଜହ୍ନି ରାଇ ଏତେ ବଢ଼ିଆ ଲାଗ୍ସି, ଆପଣ ବାକି ସବୁ ଆଇଟମ୍ ମାନେ ହିଁ ଭୁଲି ଯିବେ। ଡେରି ନାଇଁ କରିକରି ଚାଲୁନ୍ ଷ୍ଟାର୍ଟ କରିଦେମା ଆଜି ଆମର୍ ଜହ୍ନି ରାଇର ରେସିପି। ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ ରେଡ୍ ବଟନ୍ ଆଇକନ୍ରେ କ୍ଲିକ୍ କରବେ, ତ ମୋର୍ ନୂଆ ଏନ୍ତା ଏନ୍ତା ଦେଶୀ ଖାନା ଭିଡ଼ିଓ ମାନେ ଆପଣଙ୍କୁ ଇ ଚ୍ୟାନେଲ୍ ଦେଖବାର୍ ଲାଗି ମିଲବା। ମୁଇଁ ମାର୍କେଟରୁ ଆନିଥିଲି ଏନ୍ତା ବଡ଼ ବଡ଼ ସାଇଜ୍ର ଜହ୍ନି, ଯେନ୍ଟା କି ଆପଣ ଟିକେ ବଡ଼ ମିଡ଼ିୟମ୍ ସାଇଜ୍ର ଆପଣ ଟିକେ କାଟିଦେବେ, କାଏଁ କି ବେଶୀ ଛୋଟ ଛୋଟ କାଟିଲେ ସେଟା ବିଲି ଯାଏସି, ତ ହେଥିଲାଗି ଏଡ଼କି ଏଡ଼କି ସାଇଜ୍ର ଆପଣ କାଟବେ। ପ୍ରେସର୍ କୁକର୍ରେ ଆମେ ପାନି ଟିକେ ବସାମା, ସେଥିରେ କିଛି ଲୁଣ ଦେମା, ଆଉ ଆମେ ଯେନ୍ ସବୁ ଜହ୍ନି ଯେନ୍ ଅଛେ, ସବୁ ଜହ୍ନିକେ ଦେଇକରି ସେଥିରେ ଟିକେ ହଲ୍ଦି ଗୁଣ୍ଡ ଦେଇକି ବସେଇଦେମା। ଏବେ ଆମେ ପ୍ରିପେୟାର କର୍ମା ବେସର। ଯେହେତୁ ଆମେ ଜହ୍ନି ରାଇ କରୁଛୁଁ, ତ ଆପଣମାନେ ସୁରସୋ, ଜିରା, ମିର୍ଚା ଆଉ ରସୁଣ ଦେଇକରି ତାକେ ଗ୍ରାଇଣ୍ଡିଙ୍ଗ କରିଦେବେ। ଆମେ ତାର୍ ପରେ କଢ଼େଇରେ ତେଲ ଟିକେ ଗରମ କର୍ମା, ସେଥିରେ କିଛି ସୋରିଷ ଦେମା। ସୋରିଷ ଫୁଟିଗଲା ପରେ ସେଥିରେ ଆମେ କଞ୍ଚା ପିଆଜ, ଜଷ୍ଟ ସାନ୍ ସାନ୍ ପିସ୍ରେ ଆମେ ଯେନ୍ କାଟିଥିମା, ହେଟାକେ ଆମେ ଦେଇଦେମା ସେଥିରେ। ଆଉ ଟିକେ ଲାଲ୍ ହେଲା ତକ୍ ଆମେ ଫ୍ରାଏ କର୍ମା। ଫ୍ରାଏ ପରେ କିଛି ଚିଲି ପାଉଡ଼ର ଦେମା, ଆଉ ତାର୍ ପରେ ଆମେ ଯେନ୍ ବେସାର ବାଟିଥିଲା, ସେ ବେସାରକେ ଆମେ ସେଥିରେ ଦେଇଦେମା, ଆଉ ଭଲ୍ସେ 5-10 ମିନିଟ୍ ତକ୍ ତାହାକେ ଆମେ ଟିକେ ଫ୍ରାଏ କର୍ମା। ଦେଖୁନ୍, ଆମର୍ ଜହ୍ନି ବି ଦେଖୁନ୍, ପୁରା ବହୁତ ବଢ଼ିଆ ସେ ସିଝି ଯାଇଛେ। ତାର୍ ପରେ ଯୋଉ ବେସାର ଟିକେ ରେଡ଼ି ହେଲା ପରେ ଆମେ ସବୁ ଜହ୍ନି, ସିଝା ଜହ୍ନିକେ ସବୁ ଆମେ ସେଥିରେ ଦେଇକରି ଭଲ୍ସେ ତାହାକେ ମିକ୍ସ କରିଦେମା। ଆମେ ସିଝାଲା ପରେ ଟିକେ ଲୁଣ ଦେଇଥିଲା, ଏବେ ବେସାର ଯେହେତୁ ଦେଲା, ତ ବେସାର ଏବେ ଟିକେ ଲୁଣ ହିଁ ଦେବେ, ବେଶୀ ଲୁଣ ବି ନାଇଁ ଦଉନ୍, ଯେହେତୁ ଆମେ ଅଲରେଡ଼ି ଜହ୍ନିରେ ଦେଇ ସାରିଛୁଁ। ତ ତାକେ ଭଲସେ ଆପଣ ଟିକେ ଫୁଟବାର୍ ଲାଗି କିଛି ସମୟ ଛାଡ଼ିଦେବେ। ଫୁଟି ସାରିଲା ପରେ ସେଥିରେ ଆମେ ଟେଷ୍ଟ ଲାଗି ଆମେ ଗରମ କ୍ଷୀର ଟିକେ ଦେଇଦେମା। କ୍ଷୀର ଦେଲେ ନା ତାର୍ ଜହ୍ନି ରାଇର ଟେଷ୍ଟ ନା ଆଉ ପୁରା ଦୁଇ ଗୁଣ ହେଇଯାଏସି। ତ ଆପଣ ଏନ୍ତା ଥରେ ନା ସିଓର ଟ୍ରାଏ କରିବେ, ଦେଖିବେ ଆପଣ ସବୁଦିନ ହିଁ ଜହ୍ନି ଆନଲେ ଏନ୍ତା ହିଁ ରାଇ କରିକିରି ଖାଇବାର୍ ଲାଗି ଆପଣଙ୍କୁ ଇଚ୍ଛା ଲାଗ୍ବା। ଦେଖୁନ୍, ମୋରଟା ପୁରା ବହୁତ ବଢ଼ିଆ ସେ ଫୁଟି ବି ଯାଇଛେ। ଜଷ୍ଟ 5 ମିନିଟ୍ ଫୁଟି ସାରିଲା ପରେ ଗରମ ଗରମ ସର୍ଭ କରିବେ। ଗରମ ଭାତ ସାଙ୍ଗେ ଜହ୍ନି ରାଇର କମ୍ବିନେସନ୍ ନା ବହୁତ ମସ୍ତ ହେ, ଥରେ ଟ୍ରାଏ କରୁନ୍। ଭାତ ଥାଲେ ଜାଗାରେ ଦୁଇ ଥାଲି ଭାତ ଆପଣ ଖାଇଦେବେ। ତ ଆପଣମାନଙ୍କୁ ଆଜି ମୋର୍ ଜହ୍ନି ରାଇର ରେସିପି କେନ୍ତା ଲାଗଲା, ସିଓର କମେଣ୍ଟ କରବେ ଆଉ ନିଶ୍ଚୟ ଥରେ ଟ୍ରାଏ କରୁନ୍। ଇତାନୁ ଆଉ ଏନ୍ତା ଆମର୍ ଦେଶୀ ଖାନା ନା ମିଲେ ନାଇଁ। ଭିଡ଼ିଓ ଏତ୍କି ଦିନ ବେଲ୍ ତକ୍ ଦେଖବାର୍ ଲାଗି ଆପଣମାନଙ୍କୁ ଦିଲ୍ ସେ thank you.